ପାଗ୍‌ଟା ଟିକେ ଥଣ୍ଡା କଲେ କି ଆମକୁ କିଛି ନା କିଛି ଗରମା ଗରମ ପକଡ଼ି ନାଇଁ ତ ବରା ଖାଇବାର୍‌କେ ମନ୍ ଲାଗ୍‌ସି। ଘାଏକେ ମନ୍ ଲାଗି ଯାଉଛେ, ଆଉ ବିରି ଚାଉଲ୍ ବି ନାଇଁ ବୁତରାହି। ତ ଆମେ କେନ୍ତା ଭାବେ ସେ ବରାଟା ବନାମା। ଜୁହାର, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣମାନଙ୍କୁ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ଆଜି ଆମେ ବନାମା କ୍ରିସ୍ପି କ୍ରିସ୍ପି ଚୁଡ଼ାରେ ବରା। ଆପଣମାନେ ଆବାଜ ଶୁନିକରି ଜାନିପାରୁଥିବେ ଯେ ଇଟା କେତେ ହି କ୍ରିସ୍ପି ଆଉ ଭିତରୁ ପୁରାପୁରି ନରମ। ତ ଇ ବରା ବନାବାର୍ ଲାଗି କେନ୍ସି ବିରି ଚାଉଲ୍ ବୁତରାବାର୍ ବି ଦରକାର ନାଇଁ ପଡ଼େ। ଆଉ ଇଟା ମାତ୍ର 5ରୁ 10 ମିନିଟ୍ ଭିତରେ ବନିଯାଏସି। ତ ଭିଡିଓକେ ଆପଣମାନେ ଫାଷ୍ଟରୁ ଲାଷ୍ଟ ଯାକ୍ ଦେଖୁଥାଉନ୍। ଆଉ ମୁଇଁ କେନ୍ତା ଇ ରେସିପିଟା ବନଉଛେଁ ଯେ ଆପଣମାନେ ବି ନିଜର୍ ଘରେ ବନଉନ୍ ଆଉ ସାଙ୍ଗସାଥି ଛୁଆମାନକୁ ଖାଇବାର୍‌କେ ଦଉନ୍। ତ ବେଶୀ ଲେଟ୍ ନା କରି କରି ଚାଲୁନ୍ ଦେଖିନେମା ଇ ରେସିପି ଲାଗି ଆମକୁ କେଁ କେଁ ଜିନିଷ୍‌ର ଦରକାର ପଡ଼ବା ଆଉ କେନ୍ତା ହିସାବୁ ବନାଯିବା ଯେ। ତ ଇ ଉପରୁ କ୍ରିସ୍ପି ଆଉ ଭିତରୁ ନରମ ଚୁଡ଼ାର ବରା ବନାବାର୍ ଲାଗି ଇଆଡ଼େ ଆମେ ପହେଲା ମିକ୍ସିଂ ବୋଲ୍‌ଟେ ନେଇଯିମା। ଆହାଚିନି ଘରର ଗୁଟେ ଗିନାଟେ ସେଟ୍ କରିଦେମା, ସେ ହିସାବୁ ସବୁ ଜିନିଷ୍‌କେ ମାପି କରି ନେମା। ତ ଏଠାନେ ମୁଇଁ ଗୁଟେ ଗିନା ବାଗିର୍ ଚୁଡ଼ା ଦଉଛେଁ। ତାର୍ ଉପରେ ଆହାଚିନି ଆମକୁ ସଫିସିଏଣ୍ଟ ପାନି ଦେଇଦେବାର ଅଛି, ଆଉ ଇତାକେ ଦୁଇରୁ ତିନି ଥର ଭଲ୍ ଭାବେ ଧୁଇ ଦେବାର ଅଛି। ଇଆଡ଼େ ଦେଖୁନ୍, ଇତାକେ ମୁଇଁ ଧୁଇ କରି ଆନି ସାରଲିନ। ଆଉ ଏଠାନେ ଦେଖୁନ୍, 2ରୁ 3 ଚାମଚ ବାଗିର୍ ପାନି ଛାଡ଼ି ଦେଇଛେଁ, ଯେନ୍ଥି ଦ୍ୱାରା କି ଆମର୍ ଚୁଡ଼ାଟା ବୁତରି ଯିବା। ବେଶୀ ବିଲକୁଲ ବି ପାନି ନାଇଁ ଦେବେ, ନାଇଁ ତ ବରା ଭଲ୍ ନାଇଁ ବନେ। ଇଆଡ଼େ ଦେଖୁନ୍, 2 ମିନିଟ୍ ହେଇଗଲାନ ଇତାକେ ରଖବାର୍, ଆଉ ପାନି ସବୁକେ ଇ ଚୁଡ଼ାଟା ସୋକ୍ କରିଦେଇଛେ। ଆଉ ଏଇଟା ଭଲ୍ ଭାବେ ଆହାଚିନି ବୁତରି ବି ଗଲାନ, ଆପଣମାନେ ଭିଡିଓ ଦେଖିକିରି ଜାନି ପାରୁଥିବେ। ତ ଏନ୍ତା ହିଁ ପୁରା ପରଫେକ୍ଟ ଏ। ଆହାଚିନି ଇନୁ ବାକି ସବୁ ଜିନିଷ୍ ଆମକୁ ଦେଇଦେବାର ଅଛି ଆଉ ବରାଟା ବନେଇ ଦେବାର ଅଛି। ତ ପହେଲା ମୁଇଁ ଏଠାନେ ଦଉଛେଁ, ଭଲ୍ ବାଇଣ୍ଡିଂ ହେବା ଆଉ କ୍ରିସ୍ପି ଲାଗ୍‌ବା ଉପରୁ ବୋଲିକରି 3 ଚାମଚ ବାଗିର୍ ଚାଉଲର ଗୁଣ୍ଡ। ତାରପରେ ଆମକୁ ଏଠାନେ ବାକି ସବୁ ଜିନିଷ୍ ଦେଇଦେବାର ଅଛି। ଯଦି ଆପଣମାନେ ଚାଉଲର ଗୁଣ୍ଡ ଦେବାର୍‌କେ ନାଇଁ ଚାହବାର୍ କି ଆପଣମାନଙ୍କର ଘରେ ଆଭେଲେବୁଲ୍ ନାଇଁ ଥିଲେ, ଆପଣମାନେ ତାର ବଦଲା 3 ଚାମଚ କର୍ଣ୍ଣଫ୍ଲୋର୍ ନାଇଁ ତ 3 ଚାମଚ ବେସନ ବି ଦେଇପାରବେ। ହେଲେ ଆପଣମାନଙ୍କର ପାଖେ ଯଦି ଆଭେଲେବୁଲ୍ ଥିବା ବେଲେ ଚାଉଲ ଗୁଣ୍ଡ ହିଁ ଦେବେ, ବହୁତ ହି ବଢ଼ିଆ ଲାଗ୍‌ସି ଆଉ କ୍ରିସ୍ପି ବି। ତାରପରେ ଏଠାନେ ଆମେ ମିଡିୟମ୍ ସାଇଜ୍‌ର ଗୁଟେ ପିଆଜକେ ଏନ୍ତା ଛୋଟ ଛୋଟ କଣ କରି କାଟି ଦେଇଛେଁ, ଇ ସବୁକେ ଆହାଚିନି ମୁଇଁ ଏଠାନେ ଦେଇଦେଲି। ତାରପରେ ଆମକୁ ଏଠାନେ କାଟଲା କିଛି ଧନିଆ ପତରକେ ଦେଇଦେବାର ଅଛି। ତାର ସାଙ୍ଗେ ସାଙ୍ଗେ ଆମକୁ ଏଠାନେ କାଟଲା କିଛି ଲେସିଙ୍ଗା ପତରକେ ବି ଦେଇଦେବାର ଅଛି। ଲେସିଙ୍ଗା ପତରଟା ଆପଣମାନେ ସ୍କିପ୍ ନାଇଁ କରବେ, ଧନିଆ ପତର ସ୍କିପ୍ କଲେ ବି ଚଲବା। ତାରପରେ ଆମକୁ ଏଠାନେ ଅଧା ଚାମଚ ବାଗିର୍ ଚିଲି ଫ୍ଲେକ୍ସ ଦେଇଦେବାର ଅଛି। ଇଟା ଆପଣମାନେ ଦେବାର୍‌କେ ଚାହୁଁଛନ୍ ବେଲେ ଦେବେ, ନାଇଁ ହେଲେ କଞ୍ଚା ମିର୍ଚା କାଟିକରି ବି ଦେବେ। ହେନ୍ତା ହିଁ ଇଟା ବେଶୀ ରାଗ ନାଇଁ କରି, ଭଲ୍ ଦିଶବା ଆଉ ଟିକେ ଟିକେ ହାଲକା ରାଗ କରବା ବୋଲି ମୁଇଁ ଏଠାନେ ଦେଇଛେଁ। ତାରପରେ 1/4 ଚାମଚ ବାଗିର୍ ଆମକୁ ଏଠାନେ ଜୁଆନିକେ ଟିକେ କ୍ରସ୍ କରିକରି ଦେଇଦେବାର ଅଛି, ଯେନ୍ଥି ଦ୍ୱାରା କି ଏତାର ବାସ୍ନାଟା ବଢ଼ିଆ ଆସିପାରବା ଆଉ ଏଇଟା ଡାଇଜେସନ୍ ଲାଗି ହେଲ୍ପ କରସି। ତ ଆପଣମାନେ ଏତାକେ ନିଶ୍ଚୟ ହିଁ ପକାବେ। ତ ଏଠାନେ ବାକି ସବୁ ଜିନିଷ୍ ଦେଇ ସାରଲା ପରେ ଲାଷ୍ଟରେ ଆମକୁ ଏଠାନେ ଦେଇଦେବାର ଅଛି ନିଜର ସ୍ୱାଦ ଅନୁସାରେ ହିଁ ନୁନ୍। ଆହାଚିନି ସବୁକେ ଆମକୁ ଭଲ୍ ଭାବେ ମିକ୍ସ କରିଦେବାର ଅଛି। ଆଉ ଏତାକେ ଯେନ୍ତା ଭଲ୍ ଭାବେ ଡୋଟେ ବନେଇ ହେବା, ହେନ୍ତା କରବାର ଅଛି। ଆପଣମାନେ ପହେଲାରୁ ପାନି ନାଇଁ ଦେବେ, ପହେଲାରୁ ଏତାକେ ଭଲ୍ ଭାବେ ଚିଟକି ଦେଖବେ। ହେନ୍ତା ହିଁ ଚୁଡ଼ାରେ ପାନି ଅଂଶ ଅଛି, ତ ଏଇଟା ଭଲ୍ ଭାବେ ଡୋ ବନି ପାରବା। ଯଦି ଲାଗ୍‌ବା ବେଲେ ଆପଣମାନେ 1ରୁ 2 ଚାମଚ ପାନି ଦେବେ, ବିଲକୁଲ ବି ଏଠାନେ ବେଶୀ ପାନି ନାଇଁ ଲାଗେ। ଏତାକେ ଭଲ୍ ଭାବେ ଚିଟକି ଦେଇ ସାରଲା ପରେ ଆପଣମାନେ ଦେଖିପାରୁଥିବେ ଯେ ଏଇଟା ବିଲକୁଲ ବି ବାଇଣ୍ଡିଂ ନାଇଁ ହେବାର୍। ତ ସେଥିର୍ଲାଗି ବୋଲି ମୁଇଁ ଏଠାନେ 1 ବଡ଼ ଚାମଚ ବାଗିର୍ ପାନି ଦେଇଦେଲି, ଆଉ ଏତାକେ ଭଲ୍ ଭାବେ ଆହାଚିନି ପୁରା ଯେନ୍ତା ଆମେ ରୁଟି ଲାଗି ବନାସୁଁ ହେନ୍ତା ଡୋଟେ ବନେଇ ଦେଇଛେଁ। ବେଶୀ ବିଲକୁଲ ଟାନ୍ ନାଇଁନ କି ବେଶୀ ବି ପୁରା ନରମ ନାଇଁନ। ଆହାଚିନି ଆମକୁ ଦୁହି ହାତେ ତେଲ୍ ଲଗେଇ ଦେବାର ଅଛି। ଆପଣମାନେ ଚାହିଁଲେ ଘି ବି ଲଗେଇ ପାରବେ। ଆଉ ଯେଡ଼େ ସାଇଜ୍‌ର ଆପଣମାନେ ବରା ବନାବେ, ସେଡ଼େ ସାଇଜ୍‌ର ହିଁ ବଲ୍ ଇଠାନେ ବନେଇ ଦେବେ। ତ ଇ ଡୋ ନୁ ଯେନ୍ ଫାଲେ ବଲ୍ ଆନଲି, ଇତାକେ ଆହାଚିନି ଆମକୁ ଚିକନ ଭାବେ ପୁରା ଗୋଲଟେ ବନେଇ ଦେବାର ଅଛି। ଇଆଡ଼େ ଦେଖୁନ୍, ଇତାକେ ମୁଇଁ ଏନ୍ତା ଭାବେ ବନେଇ ଦେଇ ସାରଲିନ। ଆହାଚିନି ଆର ହାତର ପାପୁଲିରେ ରଖିଦେବାର ଅଛି ଆଉ ଇତାକେ ଟିକେ ପ୍ରେସ୍ କରବାର ଅଛି। ଆଉ ସାଇଡ୍‌ରୁ ଯେନ୍ଠାନେ ବି ଫାଟିଗଲା ବେଲେ ହେଲେ ଆପଣମାନେ ଏନ୍ତା କରି ଜଏଣ୍ଟ କରିପାରବେ। ଯଦି ଆପଣମାନଙ୍କର ଡୋଟା ବେଶୀ ଟାଇଟ୍ ଥିଲେ ବେଶୀ ଫାଟିଯିବା, ଆଉ ଯଦି ପୁରା ନରମ ଥିଲେ ହାତେ ପୁରା ଲାଗି ବଏସି। ଇଆଡ଼େ ଦେଖୁନ୍, ଭଲ୍ ଭାବେ ସିଝି ପାରବା ଆଉ ପୁରା ବରା ବାଗିର୍ ଦିଶବା ବୋଲି ମୁଇଁ ତାର୍ ମଝିନୁ ଏନ୍ତା କଣା କରିଦେଇଛେଁ। ଆପଣମାନଙ୍କୁ ଯଦି ପସନ୍ଦ ନାଇଁ ଲାଗଲେ ନାଇଁ ବି କରିପାରବେ। ଦେଖୁନ୍, ଇଆଡ଼େ ସବୁକେ ମୁଇଁ ଏନ୍ତା ଭାବେ ବନେଇ ଦେଇ ସାରଲିନ। ଟୋଟାଲ ଆମର ଏଠାନେ ଆଠଟା ବନେଇଛି। ତ ଇ ବରା ସବୁ ରେଡି ହେଇଗଲାନ। ଚାଲୁନ୍ ତାକେ ଛାନବାଟା ଷ୍ଟାର୍ଟ କର୍ମା। ସେଥିର୍ଲାଗି ବୋଲି ମୁଇଁ ଏଠାନେ ଗ୍ୟାସ୍‌ର ଫ୍ଲେମ୍‌କେ ଅନ୍ କରି କରି କଢ଼େଇଟେ ବସେଇ ଦଉଛେଁ। ଆହାଚିନି ଆମକୁ ଏଠାନେ ଛାନଲା ହେତ୍କି ରିଫାଇନ୍ ତେଲ୍ ଦେଇଦେବାର ଅଛି। ତେଲଟାକେ ଇହାଚିନି ମିଡିୟମ୍ ଫ୍ଲେମ୍ରେ ଗରମ ହେବାର୍ ଲାଗି ଛାଡ଼ି ଦେବାର ଅଛେ। ତେଲଟା ଭଲ୍ ଭାବେ ଗରମ ହେଇ ସାରଲା ପରେ ଯେନ୍ ବନେଇକରି ରଖିଥିଲା ସେ ବରାକେ ଗୁଟ ଗୁଟ କରି ଏଠାନେ ଦେଇକରି ଛାନି ଦେବାର ଅଛେ। ବେଶୀ ଆପଣମାନେ ବିଲକୁଲ ବରା ନାଇଁ ଦେବେ, ଯେତେ ପୂରବା ଆପଣମାନେ ହେତେ ହିଁ ବରା ଦେବେ। ଆଉ ଆପଣମାନେ ଦେଖିପାରୁଥିବେ, ବରା ଦେଲା ପରେ ଇ ବବଲ୍ସ କେତେ ଆସୁଛେ ଯେ। ଯେତେବେଲେ ଇ ଆମର୍ ବରାଟା ବନି ସାରବା, ସେତେବେଲେ ବବଲ୍ସ ବି କମ୍ ଆସବା। ଫ୍ଲେମ୍ଟା ଆପଣମାନେ ଏଠାନେ ମିଡିୟମ୍ ଟୁ ହାଇରେ ରଖିଥିବେ, ପୁରା ହାଇ ନାଇଁ କରବେ। ଆଉ ତାକେ ଗୁଟେ ସାଇଡ୍ ହେଇ ସାରଲା ପରେ ଆର ସାଇଡ୍କେ ଉଲ୍ଟେ ପୁଲ୍ଟେ କରି ଇତାକେ ଆପଣମାନେ 5 ମିନିଟ୍ ଲାଗି ଭଲ୍ ଭାବେ କୁକ୍ କରିଦେବେ, ଯେନ୍ଥି ଦ୍ୱାରା କି ଇଟା ଭିତରୁ ସିଝବାର୍ ସାଙ୍ଗେ ସାଙ୍ଗେ ଉପରୁ କ୍ରିସ୍ପି ବି ହେଇଯିବା। ଆଉ ଫ୍ଲେମ୍ଟାକେ ଆପଣମାନେ ଫାଷ୍ଟରୁ ଲାଷ୍ଟ ଯାକ ମିଡିୟମ୍ରେ ହିଁ ରଖିଥିବେ। ଇଆଡ଼େ ଦେଖୁନ୍, 5 ମିନିଟ୍ ହେଇଗଲାନ। ଆଉ ଆପଣମାନେ ଦେଖିପାରୁଥିବେ, ଇଟା ବଢ଼ିଆ କଲର୍ ଆନି ସାରଲାନ, ପୁରା ଗୋଲ୍ଡେନ୍ ବ୍ରାଉନ୍। ଇତାନୁ ବେଶୀ ଆଉ ଆମକୁ କିଛି ଛାନବାର ଦରକାର ନାଇଁନ। ଆମେ ଯେନ୍ ପିଆଜଟା ଦେଇଥିଲା, ଇଟା ବେଶୀ ଡାର୍କ ହେଇଯାଇଛେ, ନାଇଁ ତ ଇଟା ବେଶୀ ପୁଡ଼ି ନାଇଁ। ତ ଏଇ ସବୁକେ ଛାନି କରି ଆମକୁ ଗୁଟେ ପ୍ଲେଟ୍ନୁ ବାହାର କରିଦେବାର ଅଛି। ଆଉ ବାକି ସବୁକେ ବି ଆମକୁ ସେମ୍ ପ୍ରୋସେସ୍ରେ ଏଠାନେ ଛାନି ଦେବାର ଅଛି। ଯେତେବେଲେ ବି ଆପଣମାନଙ୍କୁ ବିରି ବରା ହଉ କି ପକଡ଼ି କି ବରା ଖାଇବାର୍କେ ମନ୍ ଲାଗଲେ, ଆପଣମାନେ ଏଟାକେ ଇନଷ୍ଟାଣ୍ଟ ବନେଇକରି ଖାଇପାରବେ। ବେଶୀ କିଛି ଝଞ୍ଝଟ ବି ନାଇନ କି ବେଶୀ କିଛି ସାମାନର ବି ଦରକାର ନାଇଁ ପଡ଼ବାର୍। ଏଟା ଘାଏକେ ବନି ଯାଉଛି। ଭିଡିଓଟା ଭଲ୍ ଲାଗିଥିଲେ ଲାଇକ୍ କରବାଟା ନାଇଁ ଭୁଲିବେ, ସାଙ୍ଗସାଥି ସାଙ୍ଗେ ମୋର୍ ଭିଡିଓକେ ସେୟାର କରିଦେବେ ଆଉ ଚ୍ୟାନେଲରେ ନୂଆ ଥିଲେ ମୋର୍ ଚ୍ୟାନେଲକେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଆପଣମାନେ ଏଟାକେ ନିଜର ଘରେ ନିଶ୍ଚୟ ଟ୍ରାଏ କରୁନ୍, ଛୁଆ ପିଲା, ଫ୍ୟାମିଲି, ଫ୍ରେଣ୍ଡସ୍ ମାନଙ୍କୁ ଖାଇବାର୍କେ ଦଉନ୍। ମୁଇଁ ଆଶା କରୁଛେଁ ମୋର୍ ଇ ଭିଡିଓଟା ଆପଣମାନଙ୍କୁ ବହୁତ ହି ପସନ୍ଦ ଲାଗିଥିବା। ତ ରହୁଛେଁ, ବାଏ। ନେକ୍ସଟ ଭିଡିଓରେ ଦେଖା ହେମା ଏନ୍ତା ଗୁଟେ ନୂଆ ରେସିପି ସାଙ୍ଗେ। ଯଦି ଆପଣମାନଙ୍କର ସପୋର୍ଟ ଆଉ ଲଭ୍ ରହେବା ବେଲେ ମୁଇଁ ଆପଣମାନଙ୍କର ଲାଗି ଏନ୍ତା ନୂଆ ନୂଆ ରେସିପି ମାନେ ନେଇକରି ଆସୁଥିମି।